ପିଏମ୍ କିଷାନ 19 ନମ୍ବର ଇନଷ୍ଟଲମେଣ୍ଟ ଆପଣମାନଙ୍କୁ ମିଲବାର୍ ଲାଗି ବହୁତ ଜଲ୍ଦି ଯାଉଛେ। ଆପଣମାନଙ୍କର ଚାଷୀ ଭାଇମାନଙ୍କର ଲାଗି ଖୁସି ଖବର। ଆଉ ଆପଣମାନେ ଜାଣିଛନ୍ କି ରାଜ ଇନଫୋ ବାଲା ଯେନ୍ଟା ରିଅଲ୍ ଅପଡେଟ୍ ଆସି, ସେଟା ହିଁ ଆପଣମାନଙ୍କୁ ବତାସି। ଯଦି ଆପଣମାନେ ରାଜ ଇନଫୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ ଟିକେ କରୁନ୍। ଆଉ 19ତମ କିସ୍ତି ପିଏମ୍ କିଷାନର କେବେ ମିଲବା ଆଉ କେନ୍ କେନ୍ ମାନେ ପାଇବେ, ସେଥିର୍ ବିଷୟରେ ଆଜି ମୁଇଁ ବତାମି। ଆଉ ଦେଖିପାରୁଥିବେ ଆଜିର ଲିଷ୍ଟ ମାନେ ଯେନ୍ଟା ଅପଡେଟ୍ ହେଇଛେ, ନ୍ୟୁ ଲିଷ୍ଟ ମାନେ ଯେନ୍ଟା ମାନ୍ୟବର ପିଏମ୍ ମୋଦି ସରକାର ଡିକ୍ଲେୟାର କରିଛନ୍ ଏଟା ଆମର ଲିଷ୍ଟଟା। ସେ ଲିଷ୍ଟଟା ଆପଣମାନେ ଦେଖିକରି ଜାନିପାରବେ କେନ୍ ମାନଙ୍କର ନାଁ ଅଛି, କେନ୍ ମାନଙ୍କର ନାଁ ନାଇଁନ। ଆଉ ଯେନ୍ ମାନେ ପଇସା ମାନେ ନାଇଁ ପାଇବାର୍, ଯେନ୍ ମାନେ ଥରେ ଦୁଇ ଥର ପାଇକରି ବନ୍ଦ ହେଇଯାଇଛେ, ସେମାନେ ଗୁଟେ କାମ କରୁନ୍, ଆପଣମାନେ କୃଷକ ଓଡ଼ିଶାରେ ଆପଣମାନେ ରେଜିଷ୍ଟ୍ରେସନ୍ କରିଦଉନ୍। ଆପଣମାନଙ୍କର ପିଏମ୍ କିଷାନ ଯାହା ବି ଅଟକିଥିବା, ଯାହା ବି ପେଣ୍ଡିଂ ଥିବା, ଯାହା ବି ଜାଣିଥିବା, ସେ ସବୁ ପଇସା ଆପଣମାନଙ୍କର ଆକାଉଣ୍ଟକେ ଆସିପାରବା। ଆଉ ଆପଣମାନେ କୃଷକ ଓଡ଼ିଶା ଯଦି ନାଇଁ କରି ବେଲେ ଆପଣମାନଙ୍କର ନିକେ ପଇସା ନାଇଁ ଆସେ। ଆଉ ଆପଣମାନେ ଜାନିଛନ୍ କି ଯେନ୍ ମାନେ ଥରେ ଦୁଇ ଥର ପାଇକରି ବନ୍ଦ ହେଇଯାଇଛେ, ସେମାନେ ସୁଧରେଇ କରି ଇହାଦେ ଥରେ ଥରେ ଥି ପାଉଛନ୍, 20,000, 25,000, 30,000 ପାଉଛନ୍। କାଁ କରିକି ଆମର୍ ଗାଁନ ଦୁଇ ଲୋକର୍ଟା ହେନ୍ତା ହେଇଥିଲା, ସେମାନେ କୃଷକ ଓଡ଼ିଶା କଲେ, ସେମାନେ ଭଲ୍ କରି ସଂଶୋଧନ କଲେ, ତାକର୍ ପଇସାଟା ଥରେ ତିନ୍ 30,000, 20,000 ଆସିଛେ। ଆପଣମାନେ ବି କରୁନ୍ ଆଉ ଆପଣମାନେ ବି ପଇସା ଉଠଉନ୍।